ମା ସମଲେଇ, ମୁଇଁ ଆକାଶ, ମୁଇଁ ଆପଣଙ୍କୁ ସ୍ୱାଗତ କରୁଛେ ମୋର ଓଡ଼ି 31 ବ୍ଲଗର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ତ ଆଜି ଆମେ ଯାଉଛୁ ଭୁଜି କରି, ଆଉ ଆମର ଷ୍ଟାଫ୍ ବାଲେ ଯିମୁ ଏଇଟା ଭୁଜି କରି। ତ ଆପଣମାନେ ଭିଡ଼ିଓରେ ବନି ରହୁନ୍, ଆଉ ଯେନ୍ ମାନେ ନୂଆ ଆଇଛନ୍ ଭିଡ଼ିଓକେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ କମେଣ୍ଟ କରୁନ୍। ଠିକ୍ ଅଛେ, ଚାଲ୍। ବୋଇଲେ ଇଟା ବାବା କାଣା କାଣା କାଟୁଛ ଇଟା? ହାଁ? କହ ଟିକେ, କହ ଟିକେ, କାଣା କାଟୁଛ ଯେ? କାକା, ନମସ୍କାର। ବୋଇଲେ ଇ ଯେନ୍ ଜାଗାର ଆଇଡିଆଟା କେନ୍ତା କରି ଇଟା ବାହାର କଲ ଆଇଡିଆଟା? ବହୁତ ଜାଗା ମାନକେ ଶୁଣିଥିଲୁ, ବାକି ଜାଗା ଏନ୍ତା ଅଛେ ବୋଲି ଆମେ ନାଇଁ ଜାଣିଥାଇ। ଏଇଟା ଫାର୍ଷ୍ଟ ଟାଇମ୍ ଆମେ ଆସିଲୁ, ବହୁତ ଭଲ୍ ଲାଗଲା, ଖୁସି ଲାଗଲା। ଆଉ ବହୁତ ଲୋକ୍ ବି ଆସୁଛନ୍, ଶାନ୍ତି ଶୃଙ୍ଖଳାରେ ଭୋଜି ଭାତ କରିକି ଯାଉଛନ୍, ବହୁତ ଖୁସି କଥା ଏଇଟା। ଆଉ ଏଇଟା ଆମର ଲାଗି ନୂଆ ବର୍ଷ, ଏ ନୂଆ ବର୍ଷ ଆମେ ଡିସେମ୍ବର 2 ୱିକ୍‌ରେ ମନାସୁଁ ପ୍ରତିବର୍ଷ। ତ ଏଇଟାକେ ଆମେ ନୂଆ ବର୍ଷ ବୋଲି ପାଳନ କରିକି ସମସ୍ତେ ଭୋଜି କରିକରି ଖୁସି ଆନନ୍ଦରେ ଆମେ କରସୁଁ। ଠିକ୍ ଅଛି, ଠିକ୍ ଅଛି। ଆଉ ଆଗକେ ଭଲ୍ ବି ହଉ, ନାଇଁ କେଁ? ସବୁ ଟିକେ ଚିନ୍ତା ଟିକେ ହଉ, ଠିକ୍ ଅଛି। ହଉ, ଠିକ୍ ଅଛେ। ଇଟା ଆମର୍ କାକା ଯେନ୍ତା କହେଲେ, ଆମର୍ ସେକ୍ରେଟାରୀ କାକା ଯେନ୍ତା ଆମର୍ ଟୋଟାଲ୍ ବସ୍ ଷ୍ଟାଣ୍ଡର ସବୁ କାମ୍ ଧାମ୍ ସବୁ ବୁଝସନ୍, ଟୋଟାଲ୍ ଏଣ୍ଟାୟାର ଯାହା କାଗଜ ପତର ହେଲା, ଅଫିସ୍ ଲାଇନ୍ ସବୁ ବୁଝସନ୍। ଟିକେ ଆମେ ଏନ୍ଜୟ କରମୁ ଆର୍ ଆଗକେ ଦେଖୁନ୍ କାଣା କାଣା ହଉଛେ ଯେ। ଠିକ୍ ଅଛେ। ପିଲାମାନେ ଇଟା ଖାଇ ବଇଛନ୍, ମଟନ୍ ଭାତ ହେଇଛେ, ପାପଡ଼, ସଲାଡ୍, ଦାଲି, ଖଟା, ତରକାରୀ ସବୁ ଏନ୍ଜୟ କରୁଛନ୍। ମୁଇଁ ଖାଇ ସାରିଲିନ। ଆଉ ଖାଉଛନ୍ ପିଲାମାନେ। ଆମର୍ ଟେମ୍ପୋ ବାଲେ ସବୁ ଗୁଟେ ଡ୍ରେସ୍‌ରେ ଅଛନ୍। ଦେଖୁନ୍ କେତେ ମସ୍ତ ଲାଗୁଛେ ଦେଖବାର୍‌କେ।